ବୋଲଛେଁ। ମୋର୍ ଗୁଟେ ବୋଲି ବର୍ ଯେ ନାଇଁ ଜାନି, ଏ କଲିଆଟା ଯେନ୍ ଖେଡ଼ଖେଡ଼ୁ ହେଇକରି। ତାର୍ ତ ପିଇବାର୍ ଥି ଉସ୍ତାର୍ ନାଇଁ ନ। ଘରେ ରହେ ନାଇଁ ଥାବେ। ପିଇ ଯାଇଛେ, ବୁଝଲ ତ? ବେଲେ ଡାକମି? ଡାକମି କି ନାଇଁ ଡାକେଁ? ଡାକମି କି ନାଇଁ ଡାକେଁ? ବେଲେ ପହେଲା ଗାନା ଗାଇବାର୍ ପଡ଼ବା। ଗାନା ଗାଇଲେ ଯାଇ ଆଏସି, ନାଇଁ ତ ନାଇଁ ଆସେ, ବୁଝଲ ତ? ଗାଇମି? କାହିଁ ଗଲା ବର ମୋର, କାହିଁ ଗଲା ବର ମୋର, କହ ଗୋ ମତେ, କାହିଁ ଗଲା ବର ମୋର? ଏ ମାମୁଁ କହ ଗୋ ମତେ, କାହିଁ ଗଲା ବର ମୋର? କାହିଁ ଗଲା ବର ମୋର, କାହିଁ ଗଲା ବର ମୋର, କହ ଗୋ ମତେ, କାହିଁ ଗଲା ବର ମୋର? ଏ ମାମୁଁ କହ ଗୋ ମତେ, କାହିଁ ଗଲା ବର ମୋର? ଏ ପିଏ ପିଏ କରି ମଦୁଆମାନକୁ କଲା ହତାଶ। ଦାରୁ ଥି ଭରିଛେ ମୋହନୀ ଫାଶରେ, ମୋହନୀ ଫାଶ। ଘେସରେଇ ଦେଲା ରେ ମଦବାଲି ମଦ ଗିଲାସ। ଉଣ୍ଡେଇ ଦେଲା ରେ ମଦବାଲି ମଦ ଗିଲାସ। ଦାରୁବାଲିର ମହୁଲି ରସ, ମଦବାଲିର ମଦ ଗିଲାସ। ଦାରୁବାଲିର ମହୁଲି ରସରେ, ଦାରୁବାଲିର ମହୁଲି ରସ। ଇ ବୁଆ, ଇ ବୁଆ। I am P P କରି ତ ମଲୁ। I am sorry ବହୁ। ବହୁ? କେନ୍ ବହୁ ରେ? ତୁମେ ମୋର୍ ତଲିପୁରାର ବହୁ ଗୋ। ତଲିପୁରାର ବହୁ? ହଁ। ମୁଇଁ ତଲିପୁରାର ବହୁ ଏ? ହଁ, ତୁମେ ମୋର୍ ବହୁ ଲେକେନ୍ ଦିଶୁଛ ବହୁ। ଟିଙ୍କୁର କାଣା ଲାଗବା ମିଲି? କନିଆ ଲାଗବା କି ନି? ଇ ମନୁଷକେ ସୋର୍ ସୁପତ ବି ନାଇଁ ନ, ପିଇ କରି ପଲେଇ ଆଇଛେ ନାଇଁ କେଁ? ମୋର୍ କନିଆ ଏନ୍ତା ନା ଦିଶେ ହୋ। ମୋର୍ କନିଆ ବିଲକୁଲ ନା ଦିଶେ ଏନ୍ତା, ବୁଝଲ? ମୋର୍ କନିଆକେ ଦେଖଲେ ନା କେଁ ତୁମେ ଭାତ ନା ଖାଅ। ମୋର୍ କନିଆକେ ଯଦି କୁକୁର ଦେଖବା ନା କେଁ ତାର୍ ମୁହେଁ ମୁତି କରି ପଲେଇ ଯିବା, ହେନ୍ତା ଦିଶସି ମୋର୍ କନିଆ। ଇଟା ମୋର୍ କନିଆ ହେଇଥିବା ବୋଲଛ? ବିଲକୁଲ ନୁହେଁ। ପହେଲା ନିଜକେ ଦେଖ, ତାପରେ ମତେ କହେବ, ବୁଝଲ ତ? ମୋର୍ ସରି ବି ନାଇଁ ପାର, ମୋର୍ ଚପଲର ବି ସରି ନାଇଁ ପାର। ଏ, ଇ ମାତଟା ଲେକିନ୍ ମୋର୍ କନିଆ ଲେଖେନ୍ ଲାଗଲା। ନା, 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 ତୁଇ ମୋର୍ କନିଆ ହୋ, ତୁଇ ମୋର୍ କନିଆ ହୋ। ଏଛିନି ମାନଲ? ହଁ, ମାନଲି। ବହୁ କାଁ ସେନେ ବୋଲୁଥିଲ? ଆରେ ତୁଇ, ନା, ନା, କାଣା କି ସବୁବେଲେ ମୋର୍ ବହୁ ମାନକୁ ଦେଖୁଥିସି କିନି, ବେଲେ ତୁଇ ବି ମୋର୍ ଆଖି ବହୁ ଲେଖେନ୍ ଦିଶଲୁ। ବହୁ ମାନକୁ ଦେଖୁଥିସ? ହଁ। ମୋର୍ ସାମନା ଥିବାର କହୁଛ ଏନ୍ତା, ତମକୁ ଲାଜ ସରମ ନାଇଁ ଲାଗବାର? ଆରେ ଟୁକେଲ ମାନକୁ ଦେଖଲେ କାଁ କହୁଛୁ, ବହୁ ମାନକୁ ଦେଖଲେ ଫେରି ତୁଇ କହୁଛୁ, ମୁଇଁ କାହାକେ ଦେଖମି କହ? ମୋର୍ କିସ୍ମତ ଫୁଟାଟା, ଅଲଯୁଗୀୟ ଘଇତା ଗୁଟେ ପାଇଛେଁ। କହ ନାଇଁ ନ, ପିଟି ପିଟି ପୁରା ସାରି ଦେମି, ବୁଝଲୁ ତ? କନିଆ, ତୁଇ ଯେନ୍ତା ପିଟଲୁ ନ ନା କେଁ, ମୁଇଁ ଯଦି ପିଟଲେ ନା କେଁ ସିଝି ଯିବା, ବୁଝଲ? ହାୟ ହୋ, ଦେଖ, ହାଡ଼ ଖଣ୍ଡେ ଖାଲି ଧରିଛେଁ, କେଭେ ବି ମୁଟା ନାଇଁ ହେଇପାରବାର। ଏନ୍ତା ମାଝିନୁ ଯଦି ସବୁବେଲେ ତୁମେ ମାଡ଼ ଖାଇବ, କେଭେ ମୁଟାବ କହ ତ? ହେଁ? କନିଆ ଫେରି ବାଢ଼ୁନ୍ତି ପିଟୁଛେ ମତେ। ଏ, ପିଟମି, ଆଉ ପିଟମି, ବୁଝଲ ତ? ଯେତେ ପିଇବ ହେତେ ପିଟମି, ବୁଝଲ? ଆଠ କାଲି 12 ମାସି ପିଇ କରି ଆଇ ମରଛେ ଆର୍ ବାଢ଼ୁନ୍ତି ପିଟୁଛେ ମତେ ପରେ। ହେଁ? ନାଇଁ ପିଇଲେ ତ କାଣା ଚୁମା ଦେମି? କାଣା ବୋଇଲୁ? ନାଇଁ ପିଇଲେ ତ କାଣା ଚୁମା ଦେମି କେଁ ବେ? ଉଇ ମା, ମତେ ଚପକଲା ଚୁମାଟେ ଦେଲା, ଇ ମଲମଲିଆ ସମ୍ବଲପୁରିଆ। ଉଇ ମା, ମତେ ଚପକଲା ଚୁମାଟେ ଦେଲା, ଇ ମଲମଲିଆ ସମ୍ବଲପୁରିଆ। ମଲମଲିଆ ସମ୍ବଲପୁରିଆ? ହଁ। ମତେ ତ ଡାଉଟ ଲାଗଲାନ। ମୋର୍ ବର୍ ତ ଇନ୍ତାଟେ ଲେଖା ଲାଗଲାନ ମତେ। ସମ୍ବଲପୁରିଆନ ବୋଲବାର କଥା, ସମ୍ବଲପୁରିଆ ବୋଲୁଛେ, ଦେଖୁଛ ତ? ए, मैं ଷଣ୍ଢ हूँ। ଟିକେ କେନ ପିଆ ଦିଆ ହୁଁ, ନାହେଲେ ମୁଇଁ ଷଣ୍ଢ ହୁଁ। ଆଏ କି ନି କହ? ପୁରା ଷଣ୍ଢ ହେ ତ। तुम ଷଣ୍ଢ हो ବେଲେ मैं बलद हूँ। ଆଁ? ଆଏ, ଆଏ, କାଣା ଆଏ? मैं ଷଣ୍ଢ हूँ ବେଲେ ତୁଇ ଷଣ୍ଢି ହେ। ତୋର ପୁଆର ମୁଡ୍ ହେ। କାହିଁ ଯାଇଥିଲୁ ବତା? ଆଁ? କାହିଁ ଯାଇଥିଲୁ ବତା? ସମ୍ମାନ ନାଇଁ ଦିଆର, ପୁରା ପିଟି ପିଟି ସାରିଦେମି ପୁରା। କାହିଁ ଯାଇଥିଲି? ହଁ। ଅଫିସ ଯାଇଥିଲି। କେନ୍ ଅଫିସ? ମଦ ଭାଟି। ମଦ ଭାଟି ତୁମର ଅଫିସ? ଆମର ମଦୁଆ ମାନଙ୍କର ଅଫିସ ମଦ ଭାଟି ହେ। ସକାଲେ ଆର୍ ସଞ୍ଜେ ଦୁଇଥର, ବେଶୀ ନାଇଁ। କାଲି ଯିମୁ, ହାଜରା ପକେଇଦେମୁ, 50, 100, 200 ଯାହା ପିଇବାର କଥା ପିଇଦେମୁ, ପଲେଇ ଆମୁ। ତୋର ଦିହେ ପରେ, ହରେ ରଖିଆ, ତୋର ଦିହେ ପରେ ଇଜତ ନାଇଁ ନ ରେ କଣସୁଆ, କାଏଁ ବୁଲୁଛୁ ମଦ ଭାଟି ନ? ତୋର ଦିହେ ପରେ ଇଜତ ନାଇଁ ନ ରେ ଗାଡ଼ସୁଆ, କାଏଁ ବୁଲୁଛୁ ମଦ ଭାଟି ନ? ସାରି ଦେଲାନ ମତେ, ଜାନିଛ ତ? ସକାଲୁ ବେଲ ବୁଡ଼ା ସାଙ୍ଗ ମଦ ପିଉଛେ, ଘରେ ଘାଏ ବି ନାଇଁ ରହେବା। ଏ ତୁଇ ଟିକେ ରହ। ତୁଇ ପାରବୁ ବେଲେ ହେତି ପିଠ ପଛକେ କାଏଁ ତୁଇ ବଣ୍ଢେଇ ଜନ୍ ଗନ୍ଧି ଗନ୍ଧି ଯାଉଛେ, ସେ ସବୁବେଲେ ସେ ନାକେ ଠୁଟୁଛେ ମୋର୍। ଠିକ୍ ହେଇଛେ। ମାର୍ ଖାଇବାର ଜରୁରୀ ହେ, ନାଇଲେ ମଦ ପିବାର ନାଇଁ ଛାଡ଼ ତୁମେ, ବୁଝଲ? ଛାଡ଼, ଛାଡ଼, ଇନ୍ତା କନିଆ ପାଇକରି ନା କେଁ? ଇନ୍ତା କନିଆ ଭଗବାନ କାହାକେ ନାଇଁ ଦଉ ରେ ଭାଇ, ବୁଝଲ ନା କେଁ? ଇତାକେ ମୁଇଁ ଛାଡ଼ମି, ଆଉ ଇତା ନା କେଁ ଅଲଗାଟା ଗୁଟେ ସେଟିଂ କରମି। ମୋର୍ ଲେଖେନ୍ କନିଆ ସବ୍ ଚାହେସନ୍, ଦେଖବ, ଚାହେସ କି ନି ତୁମେ ମାନେ? ହଁ ବୋଲଛନ୍, ଦେଖଲ? ଦୁଇଟା ବିହା ହେମି, ଦୁଇଟା ବିହା ହେମି, ବିହା ହେମି କି ନି? ଇ କନିଆକେ ଛାଡ଼ମି, ଦୁଇଟା ବିହା ହେମି। ଆରେ ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକାମି ଛତା, ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକାମି ଛତା। ମୋର୍ ତ କାଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାଏଝିର୍ ଘଏତା। ମୋର୍ ତ କାଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାଏଝିର୍ ଘଏତା। ସତେ ବିହା ହେଇଗଲୁନ ନାଇଁ? ଯୁଡ଼େ ମାଏଝିର୍ ଘଏତା ବୋଲି ଦଉଛୁ ଯେ, ଗୁଟେ ବୋଲି ମୁଇଁ ହିଁ ଆଏ, ବୁଝଲୁ ତ? ଛାଡ଼, ଛାଡ଼, ତୁଇ କାଁ ହେଲେ ଯେ ନାଇଁ କାଁ, ତାକର୍ ଘରକେ ଯେତେବେଲେ ମୁଇଁ ଘର ଦେଖି ଯାଇଥିଲି, ତାର୍ ବହେନ ବଢ଼ିଆ ସୁନ୍ଦର ଦିଶୁଥିଲା। ରହ ତ, ରହ ତ, ରହ ତ। ଯଦି ତୁଇ ଆର୍ ଗୁଟେ କନିଆ ଆନବୁ, ବେଲେ ମୁଇଁ ଚାରଟାକେ ବିହା ହେମି। ଆର୍ ତୋତେ ବିଷ ଦେଇକରି ମାରମି। ତାପରେ କାଁ ବୋଲମି ଜାନଛୁ? ଓ, କିଏ କିଏ ଅଛ କାଁ ଚାରଟା? ଫରମ ପକେଇ ଦିଅ। ବିହା ହେମି, ବିହା ହେମି, ଚାରଟାକେ ବିହା ହେମି। ବିହା ହବ କି ନି କହ? କିଏ କିଏ ବିହା ହବ ଦେଖି ହାତ ଟେକେଇ ଦିଅ। ବିହା ହବ ତ? ନାଇଁ, ନାଇଁ, ତମକୁ ମାନକୁ ନାଇଁ ବିହା ହେମି, କାହାକେ ବିହା ହେମି, ମୁଇଁ ଖୁଜି ସାରିଲିନ। କାହିଁ ଗଲେ ଗା? ଏବେ କେନ୍ ଆଡ଼େ ଗଲେ? ଏ ବୁଆ, ସବୁ ଆଡ଼େ, ତୁମର ଆଡ଼େ କିଏ କିଏ ଅଛ ଭାଇ? ଏ ଦେଖ, ଇଆଡ଼େ ଦେଖ, ଇ ମୁଡ଼ୁନୁ ସେ ମୁଡ଼ ତକ୍ ଲାଗିଛନ୍ ଦେ। ଯେ କାଁ ହେଲା? ପଟେ ନା ପଟେ ହେଲା ଯିଏ ମତେ ବିହା ହେବା। ଯେ ମୋର୍ ଲକ୍ଷ୍ମଣ ଦାଦା ମୋର୍ ଲାଗି ସେଟିଂ ନା କରିଦିଅନ୍ ଭାଇ। ଦାଦା କରିଦେବ କି ନି? ଆର୍ ସୋ ସୋ ଜାନିଛନ୍। ବେଲେ ମୁଇଁ ବି କମ୍ ସେ ଦାଦା ବୋଲସି, ମୁଇଁ ବି ତ ଦାଦା ବୋଲସି, ମୋର୍ ଲାଗି ବି ସେଟିଂ କରବ ଦାଦା, ହେଲା? ତାରପରେ ଶୁନ୍, ତୋତେ ବିଷ ଦେଇକରି ମାରମି, ଆର୍ ଗୁଟେକେ ବିହା ହେମି, ତାପରେ କାଁ ବୋଲମି ଜାନଛୁ? କାଁ ବୋଲବୁ? ଘଏତା ମଲେ ଅଛେ ଦିଅର। ହଁ, ହଁ, ଘଏତା ମଲେ ଅଛେ ଦିଅର। ଘଏତା ମଲେ ଅଛେ ଦିଅର। ହଁ, ହଁ, ଘଏତା ମଲେ ଅଛେ ଦିଅର। କେନ୍ତା ମାଏଝିଟେ ହେଇଥିବା ଭାବ ତ ହୋ, ଏଁ? ନିଜର ଘଏତା ଥୁନ୍ ଥୁନ୍ ନେ କାଁ ଘଏତା ମଲେ ଅଛେ ଦିଅର ବୋଲଛୁ। ମାନେ ଇ ଜଲଦି ଚାହୁଁଛେ କି ନେ କାଁ, ଇ ଜଲଦି ମରି ମୁରା ଯାଏତା ନେ କାଁ ବିଧବା ଭତ୍ତା ପାଏତା। ୟେସ୍, ପୁରା 100% ରାଇଟ୍ ଆଏ। ଶଲା। ବିଧବା ଭତ୍ତା ପାଏମି ମୁଇଁ। ଖାଲି ପିଇଲେ କାଣା, ମୁଇଁ ଖାଲି ଟିକେ ମଦ ଟିକେ ତ ପିଉଛେଁ। ମଦ ପିଇବାରଟା କାଣା ଭୁଲ ଆଏ କାଁ କହ? ଏଁ? ଭୁଲ ନୁହେଁ ସେ। ମଦ ପିଇବାର ଭୁଲ ନୁହେଁ ସେ। କେନ୍ତା ଭୁଲ ଆଏ? ଆ ଦେଖ, ପୁଲିସ ମାନେ ଅଛନ୍ କି ନି, ପୁରା କହିଦେମି ବେଲେ କଲେ ପୁରା ସିଧା ଜେଲକେ ଯିବୁ, ବୁଝଲୁ? ଆର୍ ଚକି ପିସୁଥିବୁ ଇନ୍ତା ଇନ୍ତା। ବେଲେ ମଦ ପିଇଲେ ଆମେ ଜେଲକେ ଯିମୁ? ହଁ। ହଗୋ ମା ମାନେ, ମଦ ପିଇଲେ ଜେଲକେ ଯିବାର କଥା? ହଁ ବେଲେ ଗୋ। ଯଦି ମଦ ପିଇଲେ ଜେଲକେ ଯିବାର କଥା ବେଲେ ମଦ କାଁ ହେଲେ ଯେ ବନା ହଉଛେ? କାଁ ହେଲେ ଯେ ବନା ହଉଛେ? ତୁମେ ପିଇବ ବୋଲି ବନା ହଉଛେ, ନାଇଁ କାଁ? ହେଟା ପିଇବ ବୋଲି ତ କାଣା? ଶୁନ ତ, ମଦକେ କାଣା ଗାଧବ ବୋଲି ବନା ହଉଛେ? ମଦକେ ପିଇବ ବୋଲି ବନା ହଉଛେ। ଯାହା ପାରୁଛ ପିଅ। ଆରେ ବରୁଆ, ତୋର ଗୋଡ଼ ହାତ ଛିଡ଼ବା, ତୋର ପୋକ୍ ପଡ଼ବା ଯେ, ମରଣ ଖିଆ ମରବୁ ଯେ। ଆରେ ବରୁଆ, ତୋର ଗୁଡ଼ା ହାତେ ପୋକ୍ ପଡ଼ବା ଯେ। ଏ ଭଗବାନ, କେତେ କାଣା କହିଦେଲାନ, ଦେଖ ତ, ତୋର ଭଲ ଲାଗି କହୁଛେଁ, ବୁଝଲୁ? ଭଲ ଲାଗି କହେବାର ମୁଇଁ। ଭଲ ଲାଗି କହେଲେ ନା କାଁ ପାସ୍କେ ଆଏସନ୍, ଏନ୍ତା କହେସନ୍, ହଏ ଗୋ ଘଏତା, ଏନ୍ତା ମଦ ନା ପିଇବ ବୋଲସନ୍, ପିଟି ପିଟି କେ ଏନ୍ତା ବତାସି ଗୋ କହ ତ। लात के भूत बात से नहीं मानते, ବୁଝଲୁ ତ? ତୋର ବୁଆ ନାଇଁ ମାନତେ। ତୋତେ ଛାଡ଼ି କରି ତୋର ବହେନକେ ଆନମି, ମୁଇଁ ଡିସାଇଡ୍ କରି ସାରଲିନ, ବୁଝଲୁ? ତୋତେ ଜଲଦି ଜଲଦି ଛାଡ଼ପତର ଦେମି। ଆର୍ ତୋତେ ଛାଡ଼ି କରି ତୋର ବିହାକେ, ତୋର ଦଦାକେ ବିହା, ସରି, ତୋର ଭାଇକେ ବିହା ହେମି। ଦେଖଲା, ଦେଖ, କେନ୍ତା ମାଇଝି ଦେଖ, ମୋର୍ ଦଦାକେ ପରି ବିହା ହେବା ରେ, ମୋର୍ ଦଦାକେ 150 ଶୂନ୍ୟ ବୋଲୁ ରେ କନିଆ। ତୁଇ ମୋର୍ ଭାଇକେ କେନ୍ତା ବିହା ହେଇ ପାରୁଛୁ ବେ? ଏ, କାଁ ଡରି ଯିମି ଭାବୁଛୁ କାଁ? ଓ ଶାଲି ଅଧା ଘରବାଲିଆ କି ନି? ଶାଲି ଯଦି ଅଧା ଘରବାଲିଆ, ତାକେ ଯଦି ଆମେ ପୁରା ଘରବାଲି କରିଦେଲା, କାଁ ଅସୁବିଧା ଅଛେ? କେନ୍ ଶାସ୍ତ୍ର ଥି ଲେଖା ହେଇଛେ ଶାଲି ଅଧା ଘରବାଲି ବୋଲିକରି କହ ତ? ତୁମେ କାଣା ଆଁ କରିକି ଲଉଛ? ହେଁ? ଏଥିର୍ ଲାଗି ମୁଇଁ ଆଇଛେଁ କାଁ? ତୁମେ ମୋର୍ ସପୋର୍ଟ ନାଇଁ କରବାର୍ ଯେ? ବେଶୀ ଗୁଟେ। ଆରେ ମୋର୍ ମା ବହେନ୍ ମାନେ ସପୋର୍ଟ କରବେ, କରବ କି ନି ଗୋ? ହଁ, ଦେଖଲ, କେନ୍ତା ହେଲା? କାଁ ବୋଲି ସପୋର୍ଟ କରବ ଗୋ ମା, ଟିକେ କହ ତ? ମଦ ନାଇଁ ପିଇବାର କଥା ବୋଲି କରି ନା ଗୋ। ତୁମେ ଭାବ, ମଦ ପିଇଲେ କେତେ ଭଲ୍ ଯେ। ଧର, ଆମେ ତ ମଦ ପିଇ କରି ଶୁଇ ପଡ଼ମୁ, ମଦୁଆ ମାନଙ୍କର୍ ନୁ ଧୁମ୍ ପଇସା ଥିସି, ଆରାମ ସେ ମାନେ ନେଇ ପାରବ କି ନି ପକେଟ୍ ତୁ, ହେଟା ତୁମେ କେନ୍ତା ନାଇଁ ଭାବି ପାରବାର୍? ଆର୍ ଆମେ ଯେନ୍ ସୁରଷୋ ଡବା, ମସଲା ଡବା, ଆର୍ କାଁ କାଁ ଡବା ଥି ଯେନ୍ ରଖିଥିସୁ, ହେଟା ଯେନ୍ ନାଇଁ ମରସୁ, ହେଟା କେନ୍ତା ହେସି? ଆରେ କନିଆ ଶୁନ୍, ମଦ ପିଇବାର ଗୁଟେ ଫାଇଦା ଅଛି। କାଣା କହ ତ, ମଦ ପିଇଲେ କେବେ ବୁଢ଼ା ନା ହୋ। ବୁଢ଼ା ନା, 45 ବର୍ଷ ତ ମରିଯିମା ହୋ, ବୁଢ଼ା କେବେ ହେମା ହୋ? ହେନ୍ତା କେଁ? ବେଲେ ମୁଇଁ ବି ଟିକେ ମଦ ଟିକେ ଟିକେ ପିଇଦେମି ସିନେ କାଏଲ୍ ଠାନୁ ନୁ, ମୁଇଁ ବି ବୁଢ଼ୀ ନା ହୁଏ। ଆଏ କି ନି ହେବା କି ନି କହ? ହେଟା ତ ଆମେ ଚାହୁଁଛୁ କି ନା କାଁ, ଆମର ଯେତେ ଲେଡିଜ ମାନେ ଅଛ, ସବେ ଟିକେ ମଦ ପିଅ, କେନ୍ତା ଲାଗ୍ସି ଯେ ଜାନ। ଛି, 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 ଲାଜ ସରମ ନାଇଁ ଲାଗବାର୍, ଦେଖ ତ। ନିଜର କନିଆ ପିଇମି ବେଲେ ହଁ ବୋଲଛେ ଯେ ଗାଁର ଛୁଆ ଯେ। ଆରେ ବଢ଼ିଆ, ଆରେ ଶୁନ ତ, ମୁଇଁ ଆରାମ ସେ ବୁତଲଟେ ଧରି କରି ଆଇମି, ତୁଇ ଛାଲ ପୁଟା ଭାଜୁଥିବୁ, ଆରାମ ସେ ତୁଇ ପିଇମା, କେଡ଼େ ବଢ଼ିଆ ହେବା। ଆରେ ଭିକାରୀ, ତୁଇ ବୁତଲ ଥି ପିଇସୁ ମଦ? ହେଁ? ବୁତଲ ଥି ମଦ ପିଇସୁ କେଁ? ଆରେ କନିଆ, ର, ତୁଇ ଚୁପ ଥା। ମତେ ଯେନ୍ ଭିକାରୀ ବଏଲା, ଇ କନିଆ ଭିକାରୀନ ଲେକେନ୍ ଦିଶୁଛେ କେଁ ପଏଲା କହ? ମାତବର ଘର ଲେକେନ୍ ଦିଶୁଛେ କି ନି? ଇ କନିଆ ଲାଗି ମୁଇଁ କାଣା ନାଇଁ ଘିନିଥେଁ, ଇତା ଦେଖ ତ କେଡ଼େଟେ ଉଲେଇଛେ ଦେଖ, କେତେବେଲେ କାନ୍ ଛିଡ଼ି ଯିବା ଇତାର। ମୋର ମନ, ମୋର ମର୍ଜି, ତୋର ବୁଆର କାଁଟା ଗଲା? ତୋର ବୁଆର ସବୁ ଗଲା। ହଁ ତ କାଁଟା ହେଲା? ଏନ୍ତା ଟୁକେଲ ମାଝି ଗୁଟେ ଯେନ୍ ମତେ ଦେଇଛେ ନା କାଁ? ଛାଡ଼, ଛାଡ଼, ମୋର୍ କିସ୍ମତ ଆଏ ଯେ ନା କାଁ ଏନ୍ତା ମାଝିକେ ମୁଇଁ ସମ୍ଭଲେଇଛେଁ, ବୁଝଲ? ଏ ବାବୁ ମାନେ, ଯଦି କିଏ ମୋର୍ ମାଝିକେ କାଲି ନିଅ କାଲି ଯଦି ଦିନେ ସମ୍ଭଲେଇ ଦେବ, ଆର ଦିନ ହଗି ପକାବ। ବେଲେ ତୁମେ ହଗୁଛ କେଁ ସମ୍ଭଲେଇ କରି ମତେ? ମୁଇଁ ପାଇଖାନା ବନେଇଛେଁ ବୋଲି ନା କାଁ ଟିକେ ଥାବ ପାଇଛେଁ, ବୁଝଲ? ଇ କନିଆର ମେଣ୍ଟେନାନ୍ସ, ତୁମେ ନା କାଁ BMW ଗାଡ଼ି ପଛକେ ମେଣ୍ଟେନାନ୍ସ କରି ପାରବ, ଇ କନିଆକେ ମେଣ୍ଟେନାନ୍ସ କରି ନା ପାର, ବୁଝଲ? ହଁ, ହେଥିର୍ ଲାଗି ମୋର୍ ବୁଆକେ ତ ନାଇଁ କହନ। ମୁଇଁ ମାଗୁଥିଲି କିନି ଗାଡ଼ି, ନାଇଁ କାଁ? ହୋ, ଆଜ୍ଞା ମାନେ, ଗୁଟେ କଥା କହୁଛେଁ, ରହ, ଇଆଡ଼େ ବି ଆଜ୍ଞା ମାନେ ଅଛନ୍। ଆଜ୍ଞା ମାନେ, ଆମେ ପିଲାମାନେ ଯେତେ ବି ମଦ ପିସ, ସତ୍ କହେବ ଗୁଟେ କଥା, ତୁମେ 10,000 ଟଙ୍କାର ମଦ ପିଇଲେ କେବେ କହିଛ କାହାକେ କି ଆମେ 10,000 ଟଙ୍କାର ମଦ ପିଇଛୁ ବୋଲି? ତୁମେ କହିଛ? ହେଲା, କେ ନା କହ, ମୋର୍ ମା ମାନକୁ ଖାଲି ଗୁଟେ କଥା କହେମି, ମା ମାନେ, ସୁଭଦ୍ରା ଯୋଜନାର ପଇସା ପଡୁ କି ଯେନ୍ଥିର୍ ବି ପଇସା ପଡୁ, ଯଦି ତୁମର ହାତେ ଯଦି ଟଙ୍କା 5000 ଟଙ୍କିଆ ଯଦି ଶାଢ଼ୀଟେ ଘିନଛ, ଯଦି ତଲି ପରାର ଯଦି ମାଝିଟେ ଶାଢ଼ୀ ଘିନିଥିବା ଉପର ପରା ତକ୍ ନା କାଁ ମିନିଟେ ଦି କଥା ପଲେଇ ଯାସି, ନା ରେ ସେ ତାର କନିଆ ପାଟ ଗୁଟେ ଘିନିଛି, ଯାସି କି ନି? ହଁ ତ ନାଇଁ ଯିବା କେଁ, ନାଇଁ ଯିବା କେଁ? ଆମେ ଭଲ୍ କାମ କରସୁଁ ବୋଲି ବୁଲି ବୁଲି ଲୋକକୁ କହେସୁଁ, ତୁମେ ତ ଖରାପ କାମ କରସ, ବେଲେ ତମକୁ ଲାଜ ନାଇଁ ଲାଗବା? ହେଁ? ଏ ବାବୁ, ଯଦି ପିଇବାରଟା ଖରାପ ହେ ବେଲେ ନାଇଁ ଆମେ ନାଇଁ ପିଉଁ, ହେଲା? ଖରାପ ହେ ପିଇବାରଟା। ଆମେ ପାଏନ୍ ବି ନାଇଁ ପିଉଁ ତ। ପାଏନ୍ ପିଇବାରଟା କିଛି ନାଇଁ ସେ, ମଦ ପିଇବାରଟା ଖରାପ ହେ। ମଦ ଯେନ୍ଟା ପାଏନ୍ ହେଟା, ଆଏ କି ନି? ଖାଲି ସେଥି ଟିକେ ଆଲକୋହଲ ଟିକେ ଜହ ମିଶୁଛେ, ହେତେ ତ। ଆରେ। ପୁଆ ମିଶିଛି ଆଲକୋହଲ ପରେ। ତୁଇ ଯାହା ପିଟବୁ ପିଟି ଦେ ତ, ବୁଝଲୁ ନା କାଁ? ଏତେ ଲୋକର ସାମନା ତି, ପୁଲିସ ଆଜ୍ଞାକର ସାମନା ତି, ଆଜ୍ଞା। ଏ ଦେଖ, ଗୁଲଗୁଲା କରି ପିଟୁଛେ, ତୁମେ ନାଇଁ ଶୁନବାର ମୋର୍ କଥା, ପଲେଇ ଯାଉଛ। ନାଇଁ ଶୁନନ୍, ନାଇଁ ଶୁନନ୍। ମୁଇଁ ନିଆଁରେ ଅଛେ, ହେଥିର୍ ଲାଗି ନାଇଁ ଶୁନନ୍, ବୁଝଲୁ ତ? ତୁଇ କାଁ ନିଆଁ ଥି ଅଛୁ? ତୁଇ ଅନିଆଁ ଥି ଅଛୁ, ଇ ନିଆଁ ଥି ଅଛେ ହୋ। ଆଁ? ଖାଲି ନିଜର ଘେତାକେ କେ ପିଟସି କହ ତ ଶୁନ ତ। ଇହାଛିନି ନା କାଁ ଖାଲି ମତେ ପିଟବା। ଆର୍ ସାବିତ୍ରୀ ବ୍ରତ ଦିନ କାଁ ବଲବା ଜାନିଛ? ତୁମେ କାଣା ବଲସୁ ରେ? ତୁମେ ହିଁ ସ୍ୱର୍ଗ ମୋର। ତୁମେ ହିଁ ସ୍ୱର୍ଗ ମୋର, ତୁମେ ଦେବତା ମୋର, ତୁମେ ହିଁ ଶଙ୍ଖା, ତୁମେ ହିଁ ସିନ୍ଦୂର, ତୁମେ ହିଁ ସ୍ୱର୍ଗ ମୋର, ତୁମେ ଦେବତା ମୋର, ତୁମେ ହିଁ ଶଙ୍ଖା, ତୁମେ ହିଁ ସିନ୍ଦୂର। ହେଟା ଖାଲି କାଁ ହେଲେ ଯେ କହେସି ଜାନିଛ? କେନ୍ତା ଶାଢ଼ୀ ଗୁଟେ ଆଦାୟ କରମି। ନାହେଲେ ନେ କାଁ, ଯେ ନିଜର ଘେତାକେ ସାବିତ୍ରୀ ବ୍ରତ କରବା ଏନ୍ତା ନେ କାଁ, ବାଢ଼ୁନ୍ତି ପିଟବା କାଁ କହି ତାର ହାତ ଗୋଡ଼ ନାଇଁ ଛିଡ଼େ, ବୋର ରୋଗ ନାଇଁ ହୁଏ ତାକେ? ଗୁଟେ କଥାଟେ କହେମି? କହ। ମୁଇଁ ଯେନ୍ ସାବିତ୍ରୀ ବ୍ରତ କରସି, ଯେନ୍ କଲେ କଲେ ଲୁକେଇ କରି ଖାଇସି, ସେଟା ଦେଖସ ଭାଇ। ହେଇଟା ତ ମାଝି ମାନଙ୍କର କଥା ଗୁଟେ କହି ଦଉଛେଁ। ଏ, ସବୁ ମାଝିକେ କହ ନାଇଁ, ମୁଇଁ ଖାଲି ଖାଇସି, ବୁଝଲୁ ତ? ଶୁନ୍, ନା, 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 ମୁଇଁ ସମସ୍ତଙ୍କୁ ନା କହବାର୍, କିଛି କିଛି ମା ମାନେ ସବେ ସବୁ ଜୁନ୍ତିଆ କରସନ୍, ପୁଅ ଜୁନ୍ତିଆ ନେଇ କରି, ଭାଇ ଜୁନ୍ତିଆ ନେଇ କରି, ସବୁ ମାନେ ଯେତେ ବ୍ରତ ଅଛନ୍ ନେ କାଁ, ମା ମାନକୁ ମୁଇଁ ଜୁହାର କରୁଛେଁ। ଲେକିନ୍ ନେ କାଁ, ମୋର୍ କନିଆ, ସବେ ତ ଉପବାସ, ନିର୍ଜଲା ଉପବାସ କରସନ୍, ମୋର୍ କନିଆ କେନ୍ତା ଉପବାସ କରସି ଜାନିଛ? ମତେ ସକାଲୁ ବଲବା, ନା ଗୋ ମୁଇଁ ଉପାସ କରୁଛେଁ, ମୋର୍ ଲାଗି କେଲା ଦର୍ଜନେ, ଆଉ ସେଉ କେଜେ, ସାନ୍ତରା କେଜେ, ଗୁରସ୍ 2 ଲିଟର ଆନିଦେବ ବଲସି। ଆରେ କନିଆ, ତୋର୍ ଯଦି ତୁଇ କରି ନା ପାରୁ ଉପାସ, ତୁଇ କାଁ ଯେ ଖାଇ ଖାଇ କରସୁ ଉପାସ? ହେଟା ନିୟମ ଆଏ ବୋଲିକରି କରବାର୍ ପଡସି, ବୁଝଲ? ଆର୍ ତୁମେ ଯେନ୍ ଶାଢ଼ୀର୍ କଥା କହେଲ କି ନି, ଆଜିକା ସତ୍ କଥାଟେ କହି ଦଉଛେଁ, ଶାଢ଼ୀ ଲାଗି ହିଁ ଉପାସ ରହେସି ମୁଇଁ, ବୁଝଲ ତ? ନାହେଲେ ତୁମ ପରି ସ୍ୱାମୀକୁ ମୋର ଗୁଡ୍ ବାଏ। କହିଲା କଣ ନା ସ୍ୱାମୀ ଦେବତା। ଚାଲ ଫୁଟବେ। ଗାଡ଼ସୁଆ ନାଇଁ ତ। ଇ କଲିଆ ରୁଷାକେ ଦେଖ ତ, ମୋର୍ ସାଙ୍ଗେ ମ୍ୟାଚ୍ କରୁଛେ କହ ତ? ହେଁ? ମ୍ୟାଚ୍ କରୁଛେ? ମତେ ପରେ ବିହା ହେବା ୟାର, ବିହା ହେଇଛେ। ତୋତେ ଆର୍ ମୁଇଁ ତୋର ଔକାତ ନାଇଁ ନା ବେ, ମୋର୍ ସାଙ୍ଗେ ରହିବୁ। ଗୁଟେ କଥା କହିଦେମି, ତାର୍ ଘର୍ ଏନ୍ତା ଆଏ ଯେ କିନି, ଏନ୍ତା ଝୁପଡ଼ି କୁଡ଼ିଆ ଆଏ ଯେ କିନି। ପଲଙ୍ଗ ଖଟେ ନେଇଥିଲି ଗୋ, ସତ୍ କଥା କହି ଦଉଛେଁ, ହେଲା। ଯୌତୁକ ଯେତେବେଲେ ନେଇଥିଲି, ପଲଙ୍ଗ ଖଟ ଗୁଟେ ନେଇଥିଲି। ଇ ମୁଡ଼ୁନୁ ସେ ମୁଡ଼କେ ପେହ୍ଲେଇ, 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 ପେହ୍ଲେଇ ଅଠା। ଯେ ଯେନ୍ ତାର୍ ମା ଯେନ୍, ଏ ତାର୍ ମା ବୋଇଲି ନ। ଯେନ୍ ତୁଇ ଯେନ୍ ପଲଙ୍ଗ ଖଟଟା ଆନିଛୁ ରେ ମା ଯୌତୁକ, ତାର୍ ମା ଯେନ୍ ଯୌତୁକଟା ଆନିଥିଲା ନା କାଁ, ତାର୍ ବୁଆ ହେଟାକେ ରଙ୍ଗ ମାରି କରି ମତେ ଦେଇ ଦେଇଛେ। ସେ ତୁଇ ନଟ୍ ବୁଲଟ୍ କିଛି ନାଇଁ ନ। ଯେନ୍ତା ହେଲେ ବି ତ ଦେଇଛନ୍ ନା। ଆଉ ଗୁଟେ କଥା ଦେଖ, ଇ ମୁନୁଷକେ ଦେଖ କେନ୍ତା ଦିଶୁଛେ, ମେର୍କେଟା ହେଇକରି ଖେଡ଼କେଡ଼ା ହେଇକରି ବାଡ଼ଉନ୍ ଗୁଟି ସୁଖାଟା, ହେଁ? ଇ ମୁନୁଷକେ ଦେଖ, ଆର୍ କାଣା ମାଗିଥିଲା ଜାନିଛ? ବୁଲେଟ୍ ଗାଡ଼ି ଯେନ୍ ଫେଟା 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 ଯେନ୍ କରୁଥିସି। ଭାଙ୍ଗିଥିଲା। ଇ ମୁନୁଷ୍ କେ ଦେଖ ଆର୍ ତାକେ ଦେଖ, ସେ ଗାଡ଼ି ତାକେ ଚଲାବା କି ଇ ଗାଡ଼ି କେ ଚଲାବା, ଏତ୍କି ଖାଲି କହ। ଇ 60-70 କେଜିଆ ମାଝିକେ କାଣା ମୁଇଁ ସାଇକେଲେ ବସେଇ କରି ନେମି? ହାଁ? ହେଟା କାଣା ମୋର୍ ଲାଗି ଆନିଛେଁ? ହେଟା ତୁଇ କେନ୍ତା ଭଲସେ ତୁମର୍ ଘରକେ ଯିବୁ ଯେ, ହେଥିର୍ ଲାଗି ତୁମର୍ ଘରେ ଯୌତୁକ ଥି ବୁଲେଟ ଦେଇଛନ୍, ବୁଝଲୁ? 60-70 କେଜି ମୁଇଁ। ଆଉ? ଚାଲ୍ ତ ନାପମା, ଚାଲ୍, ଚାଲ୍, ଗୋ ଏଟା ନାପମା, ଚାଲ୍। ନାପମା ଚାଲ୍, କେତେ ଓଜନ ଅଛେ ଯେ ମୋର୍, ହେଁ? 60-70 କେଜି ପରେ ଦେଖୁଛ? ଆହୋ, ମୁଇଁ ପୁରା ଜିରୋ ଫିଗର ବେ, ବୁଝଲୁ ତ? ହିରୋଇନ ଏ ମୁଇଁ, ଏଛନି ବି କିନି 10ଟା ପିଲା ଲାଇନ ଲମିଛନ୍, କାଁ ବୋଲଛୁ କହ? ଆଏ କିନି କହ ତ? ହଁ, ବୋଲ। ଶୁନ, ସତ୍ କହେବ, କିଏ ଲାଇନ ଲମିଛ? ହଁ, ବୋଲ। କିଏ ଲାଇନ ଲମିଛ? ଇଜତ ବଚ। ଛି ରେ, ତୁମେ ହାଡ଼େ ଖସର। ଆରେ ଇଆଡ଼େ ଲାଇନ ଲମିଛନ୍। ଏ, ଯଦି କିଏ କହିଦେବା ଏନୁ ନା କାଁ, 10ଟା ପିଲା ଯଦି ତୋର୍ ଲାଗି ଲାଇନ ଲମିଛନ୍ ବୋଲ, ମୋର୍ ମେଛା ଫାଲେ କାଟି କରି ପଲେଇ ଯିମି। ର ତ, ଦେଖୁ, ଦେଖୁ, ଇଆଡ଼େ ଦେଖୁ, ଇଆଡ଼େ ଦେଖୁ। ମେଛା ହି କେନୁ ବାହାରିଛେ, ମେଛା କାଟବ? ହେଲା, ଆଁ? ମେଛା ହି କେନୁ ବାହାରିଛେ? ଏ ଆମର୍ ମେଛା ନାଇଁ ଥିଲେ କାଣା ହେବା ଗୋ? ଆମର୍ ପଛେ ତ ଟୁକେଲ ଗେଛା ଗେଛା। ଆମର୍ ମେଛା ନାଇଁ ଥିଲେ କାଣା ହେବା ଗୋ? ଆମର୍ ପଛେ ତ ଟୁକେଲ ଗେଛା ଗେଛା। ତତେ ଭଲ୍ କରି ଜାନିଛେ ପିଲାରେ, କେତେ ଭାଉ ମାରୁଥିସୁ ଛୁଚା ଛୁଚା। ବଲିଆ ନା ତ। କାଁ ହେଲା? ନିଶା ଫାଟିଗଲା? ମାର୍ ଖାଇ ଖାଇ? କାଣା, କାଣା? ଶୁନ, ଇ ତାର୍ ଗୁଲାପି ଚେହେରା ଲାଗି ନା କାଁ ମୁଇଁ ଫସି ଗଲି, ନାହେଲେ ଏନ୍ତା ମାଝିକେ ନା କାଁ କୁକୁର ଭି ନା ପଚରେ, ବୁଝଲ? ଇ ତାର୍ ଗୁଲାପି ଚେହେରା, ତୁମେ, ମୁଇଁ ସତ୍ କହୁଛେଁ ରେ ଭାଇ, ତୁମେ ଆଜିକାଲି ନା କାଁ ଯେତେ ଅଛ ମୋର୍ ଭାଇ ମାନେ, ଯେନ୍ ମାନେ ବିହା ନାଇଁ ହୁଅ ନା କାଁ, ତୁମେ ଇନଷ୍ଟାଗ୍ରାମ ଫଟୋ ଦେଖିକରି କେଭେ ବିହା ନାଇଁ ହବ, ବୁଝଲ କି ନି? ଖାଲି ଗୁଟେ ପଦେ କଥା କହେମି, ମୁଇଁ କାଣା ଦେଖିକରି ବିହା ହେଇଛେଁ। अरे दूर से देखा तेरा गोरा गोरा गाल, अरे दूर से देखा तेरा गोरा गोरा गाल, ପାସ୍କେ ଆସିକରି ଦେଖା ତ ଇଟା ସବୁ ଫେୟାର ଆଣ୍ଡ ଲଭଲି का कमाल है। ସତ୍ କଥା କହେବ ତ, ତୁମର ଗୁଡ଼େ ହାତେ ପୋକ୍ ପଡ଼ିଯିବା। ଯେତେବେଲେ ଆମର ପିନ୍ଧାନି ସରିଥିଲା, ଘର ଟେକି କରି ଆମର ଘରକେ ଆଉଥିଲ କି ନି ବେଟ ହେବାର ଲାଗି, ସତ୍ କହେବ। ଆଁ? ଆଁ, କାଣା, କାଣା? ହେଁ? ଘର ଟେକି କରି ଆମର ଘରକେ ଆଉଥିଲ କି ନି, ହେତେବେଲେ ଦେଖିଛ କି ନି ମୋର ଅସଲି ଚେହେରା? ହେ, ତୁଇ ତ ପୁରା ନା କାଁ କାଲି ବିରେଇ ଲେଖେନ୍ ଦିଶୁଥିଲୁ। ମୁଇଁ ନା କାଁ, ମୁଇଁ ସତ୍ କହୁଛେଁ, ଯୌତୁକ ଲୁଭେ ବିହା ହେଇଗଲି ହୋ, ନାହେଲେ ଏନ୍ତାଟା କାଣା 100 ଦେବ ଆଜ୍ଞା? ଓ, 100ଟେ ଦେବ? ହେ, ଆଡ଼ୁ ମାରିଦିଅ। ଛି ରେ, ଦେଖୁଛ, ପାଉଚ୍ ପିବାଲେ କେନ୍ତା ହେଇ ମରୁଛୁ ଯେ ଗାଡ଼ସୁ ଆଜି। ହେଁ? ର ଗୋ, ପଇସା ରଖିଦେ ତୁମର। କାଣା ଯେ ମୋର୍ ବରକେ ମଦୁଆ ବନାବ କାଏଁ? ଦେଖ ନ କାଏଁ। ଆଜ୍ଞା, ଆପଣ କେତେ ପ୍ୟାର ଥି 100 ଟଙ୍କା ଦଉଛନ୍ ପିଇବାର୍ ଲାଗି, ଏଟା ମୋର୍ ଲାଗି ନା କାଁ ବହୁତ ସୌଭାଗ୍ୟର କଥା ଆଜ୍ଞା। ର, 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 ଦରକାର ନା ପଇସା ପତର। ଏ, ଇଆଡ଼େ ଶୁନ, ମୋର୍ କଥା ଶୁନ। କାଣା? ହେ 100କେ ନାଇଁ ଧ୍ୟାନ ଦିଅ, କାଁ ବୋଲବେ କହ ତ ଲୋକ୍ ଦେଖଲେ? ହେଁ? କିଛି ନା କହ, ସେମାନେ ପ୍ୟାର ଥି ଦଉଛନ୍, ବୁଝଲୁ, ତୁଇ ହେଟା କିଛି ନା ବୁଝେ, ଆରାମ ସେ। ଆଜ୍ଞା, ଏଟା ରଖି ତ, ପଛେ ଯିମା କ୍ଲାସଟେ କରିଦେମା, ହେଲା? ଯେ ଶୁନ ତ। ହଁ। ତୁମେ ଭୁଲି ଗଲ? ହେଁ? ତୁମେ ଭୁଲି ଗଲ କା? ସେ ଯେନ୍ ଗୁପଚୁପ୍ ଯେ 10 ଟଙ୍କାର ଖାଇବାଲେ ଆମେ ଯେନ୍ 1-2 କିଲୋମିଟର ଯେନ୍ ଚାଲି ଚାଲି ଯାଉଥିଲା। ଚାଲ୍ ତ, ତୁଇ ପରମ ଭୁକାଟେ ରେ, ବୁଝଲୁ ନା କାଁ? 10 ଟଙ୍କାର ଗୁପଚୁପ୍ ଖାଇମି ବଲବା, ଯେତେବେଲେ ଗୁପଚୁପ୍ ଠେଲାକେ ନିକେ ନେଇଯିବ ନା କାଁ, 120 ଟଙ୍କାର ପେଲି ଦେସି, ଜାନିଛ? ଏଡ଼େ ଭୁକେନ୍ଟେ। ଫିର ଭି କହେଲା ନା କାଁ, ପେଟ୍ ନା ଭରବାର ନା କାଁ, ସୁଖାଟା ପିଲଟେ ଖାଇମି ବଲସି। ଆଜି ଖାଇବାର ଜିନିଷ ହେ, କାଁ ହେଲା ଖାଇଦେଲି ଗୋ କହ ତ? ମୁଇଁ କାଣା ଭୁଲ କଲି? ଖାଇବାର ଜିନିଷ ହେ, ଟୁକେଲ ମାନଙ୍କର ଫେଭରେଟ ହେଟା, ଆମେ ଖାଇସୁଁ। ଦେଖ, ଆମେ ଗୁପଚୁପ ହେଲେ ଖାଉଛୁ, ତୁମେ ତ କାଣା ପିଉଛ? ମଦ ପିଉଛ କି? କାଣା ପିଉଛ? ତୁମର ଯେନ୍ତା ଜାତୀୟ ଖାଦ୍ୟ, ଟୁକେଲ ମାଝି ମାନଙ୍କର ଯେନ୍ତା ଜାତୀୟ ଖାଦ୍ୟ ଗୁପଚୁପ, ହେନ୍ତା ଆମର ଜାତୀୟ ପାନୀୟ ପଦାର୍ଥ ନା କାଁ ମଦ। ଆଏ କି ନି? ବହୁତ ଭଲ୍ ଜିନିଷ କରି ଦଉଛ, ନାଇଁ କେଁ? ମୁଇଁ ଆର୍ ନାଇଁ ରହିପାରେ ତୁମରନୁ, ମୁଇଁ ବୁଢ଼ା ସୁଢ଼ାଟା ଗୁଟେ ଦେଖିକରି ବିହା ହେଇକରି ଇନୁ ପଲାମି। କିଏ ଯଦି ବିହା ହବ ବେଲେ କହ, ନାଇଁ ବିହା ହବ ବେଲେ ଥ। ବୁଝଲ? ଆମର ଇନୁ ଏଡ଼େ ଜୁଆନ ଜୁଆନଟା ଅଛନ୍, ଇ କନିଆ ବୁଢ଼ା ସୁଢ଼ା ଗୁଟେ ବୋଲଛେ, ଦେଖୁଛ ହୋ? ଆଁ? କେନ୍ ଜୁଆନ ଜୁଆନଟା? କିଏ ନାଇଁ ନ, ସବ୍ ତ କଲିଆ କଲିଆ ଦିଶୁଛନ୍ ମା ତୁମର ଲେଖେ। ଆମକୁ କଲିଆ କହିଦେବା କାଁ ହୋ, ଇ ମାଝି ଆମକୁ କଲିଆ କହିଦେବା? କହେମି ତ। अरे हम काले हैं तो क्या हुआ, दिल वाले हैं। ଦିଲ ବାଲେ ଦରକାର ନାଇଁ ନ, ପଇସା ଦରକାର ଅଛେ, ପଇସା, ମନି। Money is important. ସତ୍ କଥା। ଆଜକାଲି ଆଜ୍ଞା ଯେନ୍ ମାନେ ଚାକରି କରୁଛନ୍ ଟିକେ ମାଫ କରବ। ଏକ୍ଚୁଆଲି ବିହା ଚୁରାଟା ନାଇଁ କାଁ ଚାକରିଆ ମାନଙ୍କର ଲାଗି ଆଏ ହୋ। ମା କି ବିଶ୍ୱାସ କର, ବିହା ଚୁରାଟା ଚାକରିଆ ମାନଙ୍କର ଲାଗି ଆଏ। ଆମେ ଯଦି ନାଇଁ କାଁ କେନ୍ସି ବିଜନେସଟେ କରୁଥିମୁ ନାଇଁ କାଁ, ପହେଲା ଆମକୁ ରିଜେକ୍ଟ କରି ଦଉଛନ୍। ବୁଝଲ? ବିଜନେସର କଥା କହୁଛ? କାଁ ବିଜନେସ? ପାଉଚ ବିଜନେସ? ହେଁ? କି ଭାଟି ବିଜନେସ? ଆରେ, ଗୁଟେ କଥା କହେମି ଆଜ୍ଞା, ଆମେ ଯେନ୍ ଆମର ମତୁଆଲ ମାନଙ୍କର ପଛକେ ଘର ନା କାଏଁ, ମାନେ ଯେନ୍ତାଟା ଥିବା, ଲେକିନ୍ ଯେ ପାଉଚ ବିକୁଛେ ନା କାଏଁ, ତାର ଗଖା ବିଲ୍ଡିଂ ହୋ, ଚାର୍ ପାଞ୍ଚଟା ଫରଚୁନର ଥିସି, ବେଲେ ହେ ବିଜନେସ ନୁ କାଣା ବଡ଼ ବିଜନେସ ଅଛେ? ଓହୋ, ବେଲେ ଏଟା ତୁଇ ଶିଖାଇ ଆଇଛୁ ଲୋ ଏ ସିଙ୍ଗାକେ କି ତୁମେ ମଦ ବିକ ଆର୍ ପଇସା କମ। ଯିବା। ବୁଝଲ? ଏଟା ତ ସମସ୍ତଙ୍କର 12 ବସି ହୋ, 13 ବି ବସି, 14 ବି ବସି, 24 ବି ବସି। ଏ ଭଗବାନ, ମୁଇଁ କାଁ କରମି ଏ ମନୁଷକେ କହ, ପରଛା ନିଲଜଟା। ଯେତେ ମାଇଲେ ବି ସୁଧରିବାର ନାଇଁ, ମତେ ପୁରା ସାରି ଦେଲାନ। ମତେ ସରି ଦେଲା, ସରି ଦେଲା ରେ, ଇ ଗାଡ଼ୁଆ ପିଲା, ଇ ଗଜା ବଇସିଆ, ଇ କଲିଆ ପିଲା ଯାହା କଲା। ମତେ ସାରି ଦେଲା, ସାରି ଦେଲା ରେ, ଇ କୁକୁର ପିଲା, ଇ କଲିଆ ପିଲା ଯାହା କଲା। ମୁଇଁ କାହିଁ ଯାଏସି, କେନକେ ଯିମି ଏଖନି କହ ତ? ହାଁ? ତୁଇ ତୋର୍ ବୁଆ ଘରକେ ପଲା, ମୁଇଁ ତୁମର୍ ଘରକେ ପଲଉଛେଁ। ଆଁ? ତୁଇ ତୁମର୍ ଘରକେ ପଲା, ମୁଇଁ ତୁମର୍ ଘରକେ ପଲଉଛେଁ। ମୁଇଁ ଆମର୍ ଘରକେ ପଲାମି ଆର୍ ତୁମେ ମୋର୍ ଘରକେ ଯିବ? ହଁ। ହେଟା କାଇଁ କଥା? ତୁଇ ହେଲା ତ, ତୁଇ ତୁମର୍ ଘରକେ ପଲା, ମୁଇଁ ତୁମର୍ ଘରକେ ଯାଉଛେଁ। ଦେଖଲ, ଏନ୍ତା କରସି ଗାଡ଼ୁଆ, ସବୁବେଲେ ମତେ ଛାଡ଼ି ଛାଡ଼ି ଯାଏସି। ଆର୍ ତୁମେ ମାନେ ଯେ ସବୁବେଲେ ସାଙ୍ଗେ ଥିବ ବୋଲସ ନାଇଁ କାଏଁ? ଦେଖଲ, ଦେଖଲ କାଏଁ? ମୁଇଁ ବି ଯାଉଛେଁ, କାହାକେ ଗୁଟେ ବିହା ହେଇଯିମି, ଯା, ନାଇଁ ରହେ ତାର୍ ସାଙ୍ଗେ ଆଉ। ବାଏ ବାଏ, ଯାଉଛେଁ ମୁଇଁ। ବହୁତ ବହୁତ।